ଏଇଟା ଦେଖୁନ୍, ଏଇଟା ପ୍ଲାଷ୍ଟର ବାହାର ଆମର ହେଇ ବସଲାନ। बीघा के जोड़ने से क्या होता है? स्ट्रांग होता है। स्ट्रांग होता है, मसला अच्छे से पकड़ता है। ତ ଇଆଡ଼େ ସାମାନ ତ ଆସିଗଲାନ, ବାକି ଗୁଟେ ଜିନିଷ ହେ, ଗୁଟେ କମ୍ପାନୀର ହିଁ ୟୁଜ୍ କରୁଛେଁ, ପ୍ଲାଷ୍ଟୋ କମ୍ପାନୀ। ସୁମିକେ ଯେନ୍ ମୁଇଁ କହିଦେଲି ଭିଡିଓ ଫିଡିଓ କାଣା ଟିକେ ବନାବୁ ରେ ବୋଲିଥିଲି, କିଛି ନା ବନି। ଏଟା ମାନେ ଏ ସବୁ ଗ୍ରିଲ୍ ଲାଗ୍ବା, ଏ ଯେନ୍ ଏ ତଲରଟା ବି। ତ ଏ ରୁମ୍ ର ଗ୍ରିଲ୍ ବି ଆସିଯାଇଛେ ଦେଖୁନ୍, ଇଆଡ଼େ ଗୁଟେ ରହେଲା, ଏଟା ଗୁଟେ ରହେଲା। ତ ଆମର ମିସ୍ତ୍ରୀ ଭାଇ ମାନେ ଇଆଡ଼େ ଆସିଗଲେନ। ଆଉ ମୁଇଁ ଅଛେଁ ଏଟା ଟପ୍ ଫ୍ଲୋର୍ ରେ, ବେଲେ ଏମାନେ ଆସିଲେନ କାମ କରବାର୍ ଲାଗି। ଆଉ ମୁଇଁ ଯିମି ଏବେ ରେଡି ହେମି, ମୁଇଁ ଟିକେ ଯିମି ଅଫିସ୍, ମୋର୍ ବି କାମ ଧାମ ମାନେ ଅଛେ। ତ hey guys, good morning, welcome to my new vlog. ଜୟ ମା ସମଲେଇ, ଜୟ ଶ୍ରୀ ରାମ। ଆପଣମାନେ କେନ୍ତା ଅଛନ୍? ଆଶା କରି ସମସ୍ତେ ଭଲସେ ଥିବେ। ତ ଡେରି ନା କରି କରି ଚାଲୁନ୍, ଏ ବ୍ଲଗ୍ଟା ଆମେ ଷ୍ଟାର୍ଟ କର୍ମା ଫେର୍। ତ ଇଆଡ଼େ ଉପରେ ଏନ୍ତା ଭାଡ଼ା ବାନ୍ଧୁଛନ୍ ଦେଖୁନ୍, ମାନେ ସିଷ୍ଟମ୍ ଦେଖୁନ୍, ଇଟା ଏନ୍ତା ବନ୍ଧା ହେଇଛେ ବାଉଁଶ ନୁ, ଇଆଡ଼େ ଘିଚା ହେଇଛେ, ଇଟା ବେଲ୍ ବସ୍ତା ମାନେ ଏନ୍ତା ଟାନି କରି ଇଆଡ଼େ ଏନ୍ତା ରଖବାର୍ ଅଛେ। ଇଟା ଯେନ୍ତା ରଡ୍ ନ ବାନ୍ଧିଛନ୍, ବେଲେ ଉପର ତକ୍ ଭାଡ଼ା ହେଲାନ। ଭାଇ ଅଛନ୍ ଇଟା ତଲେ, ବହୁତ ଉପର ଅଛେ। ବେଲେ ଏନ୍ତା କିଛି ସିଷ୍ଟମ୍ ରେ କରୁଛନ୍। ବେଲେ ଇଟା ପୁରା କମ୍ପ୍ଲିଟ୍ ହେଇ ସାରିଲା ପରେ ଫେର୍ ପ୍ଲାଷ୍ଟର ହେବା। ଆଉ ଇଟା ବି ଆମର ଆଜି ପଲେଇ ଆସଲାନ, ତଲେ ଅଛେ, ମୁଇଁ ଦେଖେଇ ଦଉଛେଁ। ଆଉ ଇଟା ଆମର ଘରର ଲାଷ୍ଟ ଟ୍ରିପ୍, ମାନେ ଇଟା ଆଉ ଦରକାର ନାଇନ। ବୋଇଲେ ଏଇଟାରେ କାମ ମାନେ ଯେନ୍ ଯେନ୍ଟା ବାକି ଅଛେ ସବୁ ହେବା। ଏଇଟା ଯେନ୍ତା ରହେଲା, ମୁଇଁ ଯେନ୍ ଇନ ଯେନ୍ କହିଥିଲି କି ସେ ବାଉଣ୍ଡ୍ରି ହେଲା, ବହୁତଟେ କାମ ମାନେ ଅଛେ ତାହେଲେ କୁହନ୍ ତ ଇଟାର। ବାକି ଏବେ ତ ପ୍ଲାଷ୍ଟର କରବାଟା ଷ୍ଟାର୍ଟ କରବେ, ପହଲା ଭାଡ଼ା ବୁଡ଼ି ବାନ୍ଧୁନ୍। ତ ଭାଡ଼ା ବାନ୍ଧବାରଟା ଦେଖୁନ୍ କମ୍ପ୍ଲିଟ୍ ହେଇଗଲାନ। ମାନେ ଉପରର୍ ଯେନ୍ଟା ଏ ଯେନ୍ ଦେଇଛନ୍ ବାଉଁଶ, ଏତ୍କି ଦୂର୍ ଯାଏ ପ୍ଲାଷ୍ଟର କରବାରଟା, ଫେର୍ ଏନ୍ତା ତଲକେ ତଲକେ ଆତେ ଯିବେ। ବୋଇଲେ ପହଲା ଉପରେ ପ୍ଲାଷ୍ଟର କରବେ। ଏଇଟା ଦେଖୁନ୍, ଏଇଟା ପ୍ଲାଷ୍ଟର ବାହାର ଆମର ହେଇ ବସଲାନ, ଯେନ୍ଟା କି ପୁରା କମ୍ପ୍ଲିଟ୍ ହେଇଗଲାନ। मिस्त्री, आज ये खत्म हो जाएगा, कल से नीचे का। हाँ, इधर से नीचे का ना? और ये जुड़ाई कब करेंगे? हाँ, लेबर आने दो। इसका बाद में। लेबर आने दो, हो जाएगा। ଠିକ୍ ହେ। ତ ଏଇଟା ଆଜି ଏତ୍କି ଦୂର ପୁରା କମ୍ପ୍ଲିଟ୍ ହେଇଯିବା ପ୍ଲାଷ୍ଟର। କାଲି ନ ଏଇ ଯେନ୍ ଦେଖୁଛନ୍ ଆପଣମାନେ, ଏଇଟା ଯେନ୍ ଅଛି ଛାତର ଯେନ୍ ବାହାରିଛେ, ତାର୍ ତଲେ କରବେ ଏଇଟା। ତ ଏଇ ଯେନ୍ ଆପଣମାନେ ଦେଖୁଥିବେ ଗ୍ୟାପ୍, ଏଇଟା 5 ଇଞ୍ଚି କାନ୍ଥି ଯେନ୍ ଥିଲା, ଛତ୍ ପଡ଼ିଥିଲା, ଏଇଟା ଗ୍ୟାପ୍ ଅଛେ, ବେଲେ ଏଇ ଗ୍ୟାପ୍ ମାନେ ସବୁ ଫିଲ୍ ହେବା। ଆଉ ଏଇଟା ତ ଭାଡ଼ା ବାନ୍ଧିଛନ୍ ଏତ୍କି ଦୂର ଯାଏ, ବେଲେ ଏଇଟା ଫିଲ୍ ହେଇ ସାରିଲା ପରେ ଇନ ଗ୍ରିଲ୍ ବସବା। ଗ୍ରିଲ୍ ତ ଆମର୍ ଘରର୍ ସବୁ ପଲେଇ ଯାଇଛେ, ତାର୍ ପରେ ଯାଇକି ଇନ ଫେର୍ ପ୍ଲାଷ୍ଟର ହେବା। ବେଲେ ଏଇ ଯେନ୍ ଆପଣମାନେ ଏଇଟା ଦେଖୁଛନ୍ ଯେନ୍, ଏ ଯେନ୍ ଠିଆ ହେଇକରି ଯେନ୍ କାମ୍ କରସନ୍, ଏଇଟା କାଣା କହେସନ୍ ମୁଇଁ ତ ନାଇଁ ଜାନି। ଏଇଟା ଫେର୍ ଏନ୍ତା ତଲକେ ଆସବା, ଫେର୍ ଇନ କାମ୍ କରବେ, ବେଲେ ଏନ୍ତା ତଲକେ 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 ହେଇକରି ତଲକେ ଯିବେ। ବେଲେ ଇନ ବି ଟିକେ ଜୁଡ଼ାଇ ଅଛେ। ଆଉ ଏଟା ଇଟା ଭିଜଉଛନ୍, ଯେନ୍ଟା କି ଜୁଡ଼େଇ କରବେ। ଆପଣମାନେ ବି ଯଦି ଘର୍ ଘୁରା ବନଉଛନ୍ ବେଲେ ଇଟା ଭିଜେଇ କରି ଜୁଡ଼ବେ ଯେ ଭଲ୍ ହେବା। नहीं मिस्त्री, इटा भिगा के जोड़ने से क्या होता है? स्ट्रांग होता है। स्ट्रांग होता है, मसला अच्छे से पकड़ता है। पकड़ता है। हाँ, वही बोल रहा हूँ मैं। ବେଲେ ଏନ୍ତା ସବୁ କାମ୍ ଧାମ୍ ମାନେ ଚାଲିଛେ। ତ ଉପରୁ ଆସିଗଲିନ ମୁଇଁ ଏଇଟା ଆମର୍ କିଚେନ୍ କେ। ଆଜି ଏଇଟା ଚକୁଲି ହେବା ମୁଇଁ ତ ଲାଗୁଛେ, ନାଇଁ କି? ପିଠଉ ଅଛେ। ବେଲେ ଚକୁଲି ଏଇଟା ବନାବନି କରବା। ସୁମିକେ ମୁଇଁ କହୁଛେଁ, ତୁଇ ବି ଟିକେ ଟିକେ ମାନେ ବ୍ଲଗିଂ ଫ୍ଲଗିଂ ଟିକେ କର, ମାନେ ଭିଡିଓ। ଯେନ୍ଟା କି ଆକ୍ଚୁଆଲ କାଣା ହଉଛେ କି ନି, ମାନେ ଘରର୍ କାମ୍ ଧାମ୍ ଚାଲିଛେ ଇଆଡ଼େ। ତେରୁ ମୋର୍ ଅଫିସ୍ କାମ୍ ଇହାଦିନି ବହୁତ ଭିଡ଼ ଅଛେ, ମାନେ ମାର୍ଚ୍ଚ ମାସ୍ ଯାକ ମୋର୍ ତେ ଟିକେ ଫୁରସତ୍ ନାଇନ। ବେଲେ ପ୍ରାୟ ମୁଇଁ ଅଫିସ୍ ରେ ହିଁ ଟାଇମ୍ ଦେବାର୍ କେ ପଡୁଛେ। ବେଲେ ସେ ଚକ୍କର୍ ନୁ ମୁଇଁ ଘରର୍ କାମ୍ ବି ଦେଖି ନାଇଁ ପାରବାର୍। ମାନେ ଯେନ୍ ଇହାଦିନି ଯିମି ଅଫିସ୍, ଅଫିସ୍ ନ ଆଇମି, ଦୁଇପହରେ ଖାଇମି ପିଇମି, ଘରର୍ କାମ୍ ଟିକେ ଦେଖିମି, ଫେର୍ ପଲାମି, ବେଲେ ଏନ୍ତା ହଉଛେ। ବେଲେ ସେଥିର୍ ଲାଗି ମୁଇଁ କହୁଛେଁ ସୁମିକେ ଯେ ତୁଇ ବି ଟିକେ ବ୍ଲଗିଂ ଟିକେ କର ଯେ ଭିଡିଓ ମାନକୁ ଟିକେ ଏଡ୍ କରି ପାରମା, ଯେନ୍ତା କି କାଣା କାଣା ବନଉଛେ, କାଣା ଖାଉଛେ, ପ୍ରାପ୍ତି କାଁ କଲା, ମା କାଁ କଲା, ପ୍ରାପ୍ତି ଆସିକରି ସ୍କୁଲ ନ କାଣା କାଣା କରୁଛେ, ଏ ସବୁ ଜିନିଷ ଟିକେ ଦେଖାବା। ଆଉ ଉପରକେ ତ ମୁଇଁ ବି ମନା କରୁଛେଁ, ସେମାନେ କାମ ଦାମ କରୁଛନ୍, ଆର୍ ସେଟା ତ ଭାଡ଼ା ଭୁଡ଼ି ବାନ୍ଧି କରି କେତନି କେତେ କେଚ କେଚେ। ବୋଲେ ଉପରକେ ସବକୁ ତ ଯିବାର୍ ଲାଗି ମୁଇଁ ମନା କରୁଛି। ଯେତେବେଲେ ଯାଏସନ୍ ମୋର୍ ସାଙ୍ଗେ ଯାଏସନ୍, ବୋଲେ ଘରଟା ମୁଇଁ ଦେଖେଇଦେମି, ବାହାରିଆଟା ମୁଇଁ ଦେଖେଇଦେମି, ଆଉ ଘର ଭିତରଟା ତୁଇ ଦେଖା ବୋଲି କହୁଛେଁ। ବୋଲେ କହୁଛେଁ, କର୍ମି ତ ବୁଲଛେ, ଆଉ ମୋବାଇଲ ଫୋବାଇଲ ବି ତ ଘରେ ଅଛେ, ଆଇଫୋନ ତ ଥୁଆ ହେଇଛେ ଘରେ। ବୋଲେ ଦେଖ, ବୋଲେ ଏବେ ମୁଇଁ ଯାଏସି, ଫ୍ରେଶ୍ ହେମି, ଫ୍ରେଶ୍ ହେଇ ସାରିଲା ପରେ ବ୍ରେକଫାଷ୍ଟ କରିକରି ଫେର୍ ବାହାରି ଯିମି ଅଫିସକେ। ଆଉ ଆଜି ଆମର୍ ପ୍ଲମ୍ବରର ଯାହା ସାମାନ ସବୁ ପଲେଇ ଆସବା, ଆଉ ହୋପଫୁଲି 4-5 ଦିନ ଭିତରେ ଆମର୍ ପ୍ଲମ୍ବର ଭାଇ ଆସିକରି କାମ ବି ଷ୍ଟାର୍ଟ କରିଦେବେ। ବୋଲେ ଇହାଦିନି ଯେନ୍ଟା ପାଇପ୍ ଲାଗବା, ସିଣ୍ଟେକ୍ସ ଲାଗବା, ଏ ସବୁ ଜିନିଷ ଆଜି ପଲେଇ ଆଇବା। ବୋଲେ କାଣା କାଣା ଆଇବା, କାଣା ନି, ସେ ଜିନିଷ ତ ଆପଣମାନଙ୍କୁ ଦେଖାମି ମୁଇଁ ଆସିଲେ। ବାକି ଏବେ ଯାଉଁ, ପହଲା କାମ ହେଲା ଗଧା ପଧା କରି କରି ଅଫିସ ଲାଗି ବାହାରମା ଫେର୍। ତ ଠିକ୍ ଗାଧି ବାହାରୁଥିଲି, ଇଆଡ଼େ ସଞ୍ଜୀବ ନାନା ପଲେଇ ଆଲା। ବୋଲେ ଆମେ ଏଇ ଯୋଉ ଏଟା ଉପରକେ ଦେଖବାର୍ ଲାଗି। ଆଉ ପ୍ଲମ୍ବରର ସାମାନ ଯେନ୍ କହୁଥିଲି, ସେଟା ବି ଆସୁଛେ। ବୋଲେ ନାନା ଆଇଛେ ଆଜି ପ୍ଲାଷ୍ଟର କେନ୍ତା ହଉଛେ ସବୁ ଜିନିଷ ଦେଖବାର୍ ଲାଗି, ବହୁତ ଦିନ ପରେ। ବାକି ସେ ବି ବିଜି ରହୁଥିଲା, ଇଆଡ଼େ କାମ ବି ବନ୍ଦ ଥିଲା। କାମ ତ ଠିକ୍ ଠାକ୍ 10-15 ଦିନ ହେଲା ଚାଲିଛେ, 10 ଦିନ କେନ କମ୍ ହଉଥିବା। काली थोड़ा नाम जाते। हाँ? हेल्पर के शॉर्ट है ना। ହଁ, ଇସିଲିଏ, ହଁ। ତ ଇଆଡ଼େ ସାମାନ ତ ଆସିଗଲାନ, ବାକି ଗୁଟେ ଜିନିଷ ହେ, ସିଣ୍ଟେକ୍ସ ନା ପଠେଇ ସେ ଭାଇ ଭୁଲି ଯାଇଛନ୍। ବୋଲେ ଫେର୍ କା ସିଣ୍ଟେକ୍ସ ପଠାବେ, ବାକି ଏବେ ଆମର୍ ପାଇପ୍‌ର ସାମାନ ସବୁ ହେଇଯାଇଛେ। ଆଉ ମୁଇଁ ମିସ୍ତ୍ରୀ ମାନଙ୍କୁ କହିଛେଁ, ଏବେ ଉପରକେ ସବୁ ଚଢ଼େଇ ଦେମା, ଉପରେ ସବୁ ରଖିଦେମା, ତାର୍ ପରେ ଯେନ୍ଟା କର୍ମା କର୍ମା। ବାକି ଗୁଟେ ମିଷ୍ଟେକ୍, ମାନେ ସେ ଭୁଲି ଗଲେ, ଆଉ ମୁଇଁ ବି ସେନ୍କେ ନାଇଁ ଯାଇ, ବାହାରଲା କାଣା କାଣା ସାମାନ କାଣା ନି ମୁଇଁ ନାଇଁ ଦେଖି, ସବୁ ବାହାରି ଯାଇଛେ ବେଲେ। ଏଟା କାଣା ହେସି କିନି ଡବଲ କାମ ହେଇଗଲା। ଫେର୍ ଘାଏ ଗାଡ଼ିଟେ ଭଡ଼ା କର, ଫେର୍ ସେ ସିଣ୍ଟେକ୍ସକେ ଲଦ, ଫେର୍ ଆନ, ଫେର୍ ଚଢ଼, ଫେର୍ ସେ କାମ। ଦେଖମା ଯେନ୍ଟା ହେବାର୍ ଥିସି ତ ହେସି, ଆଉ କାଣା କର୍ମା ଏଟା। ତ ସାମାନ ରଖିକରି ତ ସେ ଭାଇ ଗଲେନ, ଆର୍ ଯେନ୍ ମୁଇଁ ଯେନ୍ ସିଣ୍ଟେକ୍ସ ଭୁଲି ଯାଇଛନ୍ ବୋଲି କହିଥିଲି, ମୁଇଁ ସେ ମାଲିକକେ ଫୋନ୍ କରିଥିଲି, ଯେନ୍ ଭାଇ ଏଇଟା ପଠେଇଛନ୍, ବୋଲେ ଏବେ ଫେର୍ ପଠାବେ ବୋଧେ। ଆଉ ସବୁ ପାଇପ୍ ମାନେ ତ ଆସିଯାଇଛେ, ଆଉ ଯେନ୍ଟା ଏ ପେଟି ନ ଅଛେ, ସେ ଜଏଣ୍ଟ ଫଏଣ୍ଟ ମାନେ ଯେନ୍ଟା ବି ଥିବା ସବୁ ଅଛେ। ଆଉ ମୁଇଁ ସବୁ ଗୁଟେ କମ୍ପାନୀର ହିଁ ୟୁଜ୍ କରୁଛେଁ, ପ୍ଲାଷ୍ଟୋ କମ୍ପାନୀ। ଦେଖିପାରୁଥିବେ ଆପଣମାନେ। ବେଲେ ଏ ପାଇପ୍ ହେଲା, ତାର୍ ଜଏଣ୍ଟ ମାନେ ହେଲା, କି ସିଣ୍ଟେକ୍ସ ହେଲା, ସବୁ ଅଲ୍ ଓଭର୍ ମାନେ ଗୁଟେ ହିଁ କମ୍ପାନୀ ଏ, ପ୍ଲାଷ୍ଟୋ କମ୍ପାନୀ। ଆଉ ପ୍ଲାଷ୍ଟୋ ନ ବି ତ ଆଉ ବଢ଼ିଆ ବଢ଼ିଆ କମ୍ପାନୀ ଅଛେ, ତାର୍ ନ ଆଉ ମାନେ ଶସ୍ତା ବାଲା ବି କମ୍ପାନୀ ଅଛେ। ବାକି ମୁଇଁ ମିଡ଼ିୟମ୍ ରେଞ୍ଜକେ ପ୍ରିଫର କରିଛେଁ। ଆଉ ଏଇଟା ମୁଇଁ ସବୁ ମଗେଇଛେଁ CPVC ର, ଯେନ୍ଟା କି ଟିକେ ମାନେ ଭଲ୍ ରହେସି ବୋଲି କହେସନ୍। ବେଲେ ଏବେ ଏଇଟା ଉପରକେ ଚଢ଼ଉଛନ୍, ଆଉ ମୁଇଁ କହିଛେଁ ଇନ ରଖିଦିଅ ବୋଲି, ଏ ରୁମ୍ ନ ରଖିଦେବେ। ଫେର୍ ସିଣ୍ଟେକ୍ସ ଆଇଲେ ଦେଖମା। ବାକି ଏବେ ମୁଇଁ ଯାଏସି, ପହେଲା ମୋର୍ ଗଧା ପଧା କର୍ମି, ଫ୍ରେଶ୍ ହେମି। ସବୁ ଜିନିଷ୍ କାମ୍ ଧାମ୍ ମୋର୍ ରହିଗଲାନ। ମୁଇଁ ଫେର୍ ଅଫିସ୍ ବାହାରଲେ ଯାଇକରି ମୋର୍ ଡେରି ହେଇଗଲାନ ଅଧା ଘଣ୍ଟା ଘଣ୍ଟେ। ତ ଗଧା ପଧା ସାରିକରି ମୁଇଁ ଏଇଟା ପଲେଇ ଆସିଲିନ। ଏବେ ମୋର୍ ବ୍ରେକଫାଷ୍ଟ ବି ଆସିଗଲାନ, ଚକୁଲି, ଆଉ ଇଆଡ଼େ ବୁଟ୍ ଦାଲି ଚଟନି, ଯେନ୍ଟା ମୋର୍ ଫେଭରେଟ୍ ହେ। ଚଟନି ବି ମତେ ବହୁତ ଭଲ୍ ଲାଗ୍ସି ଆଉ ଚକୁଲି ବି। ମସ୍ତ ବନେଇଛେ। ବେଲେ ଏବେ ଏଇଟା ଖାନା ପିନା କରି କରି ମୁଇଁ ବାହାରି ଯିମି। ସେ ଭାଇ ଆମର ଫେର୍ ଫୋନ୍ କରିଥିଲେ ସିଣ୍ଟେକ୍ସ ଆଇବା ବୋଲି। ବେଲେ ସେ ସିଣ୍ଟେକ୍ସ ପଠଉଥିବେ, ମାନେ ରଖୁଥିବେ, ମୁଇଁ ପଲାମି ଅଫିସ୍କେ। ଆଉ ଇନ ତ ସୁମି ଅଛେ, ସୁମି ଦେଖା ଦୁଖି କରୁଥିବା। ବାକି ଇନ ଫେର୍ ଗାଜର ହଲୱା ବନେଇଥିଲା ଯେ ଏଇଟା ଫେର୍ ବାହାର କରି ମତେ ଦେଲାନ ଖାଇବାର୍ ଲାଗି। ତ ଅଫିସରୁ ଆସିକରି ମୁଇଁ ଏଇଟା ଲଞ୍ଚ କରବାର୍ ଲାଗି ବସଲିନ। ଇଆଡ଼େ ପ୍ରାପ୍ତି ଅଛେ, ଇଆଡ଼େ ମୁଇଁ, ଆଉ ଆଜି ବହୁତ ଡେରି ହେଇଗଲାନ ଲଞ୍ଚ କରବାରଟା। ଆଉ ସୁମିକେ ଯେନ୍ ମୁଇଁ କହିଦେଲି ଭିଡ଼ିଓ ଫିଡ଼ିଓ କାଣା ଟିକେ ବନାବୁ ରେ ବୋଲିଥିଲି, କିଛି ନା ବନି। ବେଲେ ଆଜିର ବ୍ଲଗ୍ ବି ଏନ୍ତା ଚାଲବା। ତ ନାଇଁ ବନି, ବନାଲେ ବନାବା, ସନ୍ଧ୍ୟାକେ ଯାଣା କରବା, କରବା ଦେଖମା। ଆଉ ଇଆଡ଼େ ପାପଡ଼ ବି ପଲେଇ ଆଲାନ। ମାନେ ଆଜି ଘରେ ଅଛେ, ଘରେ ବନା ହେଇଛେ ଝୁଲେର୍ ଆଲୁ ଭଜା, ଇଆଡ଼େ ଅଛେ ସେମି ତରକାରୀ ଖାଇବୁ? ବାଇଗଣ ଆଲୁ ବଡ଼ି। ଆଉ ଏଇଟା କେ ଦେଲା? କୁଲୁଥ ଦେଲ? କୁଲୁଥ ଦାଲି ଏଇଟା। ଆଉ ଇଆଡ଼େ ଯେ ଟମାଟର ଚିଟକା, ଆଉ ଇଆଡ଼େ ପାପଡ଼। ବୋଲେ ଖାନା ପିନା କର୍ମା, ତାରପରେ ଖାଇ ଖୁଆ ସାରିଲେ ଉପରକେ ଟିକେ ଯିମା, ଦେଖମା କେତେ ଦୂର କାମ କଲେନ, କାଣା କଲେନ। ସକାଲେ ମୁଇଁ ଗଲା ବେଲେ ତ ସେ ଯେନ୍ ଗେପ୍ ମୁଇଁ ଦେଖେଇଥିଲି ଆପଣମାନଙ୍କୁ, ସେଟା ଯୁଡ଼ା ଯୁଡ଼ି କରୁଥିଲେ, ପ୍ଲସ୍ ପ୍ଲାଷ୍ଟର ବି କରୁଥିଲେ। ବୋଇଲେ ଏବେ କାଣା କାଣା କରିଛନ୍, ଉପରକେ ଗଲେ ଜନା ପଡ଼ବା। ଆଉ ସିଣ୍ଟେକ୍ସ ବି ପଲେଇ ଆଇଲାନ। ମୁଇଁ ଖାଇ ସାରସି, ଆପଣମାନଙ୍କୁ ସବୁ ଜିନିଷ୍ ଦେଖାମି ଫେର୍। ଆଉ ଏଇଟା ଦେଖୁନ୍, ଏଇଟା ଆମର୍ 1000 ଲିଟରର ଯୁଡ଼େ ସିଣ୍ଟେକ୍ସ ଯେନ୍ଟା ଆସିଯାଇଛେ। ଆଉ ଏବେ ଯିମା ଉପରକେ। ଏଟା ତ ଯାହା ସାମାନ ହେଇଥିଲା ସବୁ ଇନ ରଖା ହେଇଛେ, ଦେଖୁନ୍, ଇନ ସବୁ ଥୁଆ ହେଇଛେ। ତ ଇଆଡ଼େ ଯାହା ଗେପ୍ ଥିଲା ସବୁ ଏନ୍ତା ଇଟା ଦେଇ ଦେଇଛନ୍, ଦେଖୁନ୍। ଆଉ ଏଇ ଯେନ୍ ଗେପ୍ ଅଛେ, ଏଇଟା ଭିତରେ ଯେତେବେଲେ ଆମର୍ ଫିନିସିଂ କାମ ଷ୍ଟାର୍ଟ ହେବା, ପ୍ଲାଷ୍ଟର, ସେଟା ସେତ୍କି ବେଲେ କରବେ। ଆଉ ଏଇଟା ବେଲକୋନିର ଦେଖୁନ୍। ତ ଏ ସାଇଡ଼ର ବି ଦେଖୁନ୍, ସବୁ ଇଟା ମାନେ ଏନ୍ତା ଦେଇଦେଲେନ ପୁରା ଛାତ ଯାଏ। ବାହାରୁ ତ ଇଆଡ଼େ ଫିନିସିଂ ହେବା, ସେ ଆର ସାଇଡ଼ ହଉଛେ, ଫିର୍ ଇଆଡ଼େ କରବେ। ତ ଏବେ ଏଇଟା ଯେନ୍ଟା ବି ଗ୍ରିଲ୍ ଲାଗ୍ବା, ସବୁ ନପା ନପି କରୁଛନ୍, ଗୁଟେ ଗୁଟେ ନଉଛନ୍ ଗ୍ରିଲ୍ ମାନେ। ବାକି ମୁଇଁ ବ୍ୟାକ୍ ସାଇଡ଼ରୁ ଆପଣମାନଙ୍କୁ ଦେଖଉଛେଁ, ମାନେ କେନ୍ କେନ୍ଟା ଗ୍ରିଲ୍ ଲଗାବେ। ଯାହା ବି ବେଲକୋନି ଆଡ଼ର ଗ୍ରିଲ୍ ଅଛେ, ସେଟା ମାନେ ଲଗାବେ। ଆଉ ବେଲକୋନିରେ ଗ୍ରିଲ୍ ନା ଲଗେଇଥିଲେ ବି ଚଲିଥିତା, ବାକି ସେଫ୍ଟି ପର୍ପୋଜରେ ମୁଇଁ ଲଗେଇ ଦଉଛେଁ। ଯଦି ଯେନ୍ ମାନେ ରେଣ୍ଟରେ ରହିବେ, ଛୋଟ ଛୁଆ ମାନେ ଥିବେ, ବାଇ ଚାନ୍ସ ମାନେ ଉପରୁ ତଲକେ ଦେଖିବେ, ସେଟା ଗୁଟେ ଅସୁବିଧା। ଆମର ଇନ ମାକଡ଼ ମାନେ ଆସନ୍, ସେଟା ଗୁଟେ ଅସୁବିଧା। ବୋଇଲେ ସବୁ ଦୃଷ୍ଟିରୁ ଚୁରି ଚୁରା ଏଟା ସେଟା ରାତି, ଚୁରି ଚୁରା ତ ନାଇଁ, ଏତ୍କି ଉପରକେ ତ ଚୋର୍ ମାନେ ବି ଯାଇ ନା ପାରନ୍। ବାକି ମୋର୍ ହିସାବେ ସବୁ ଜିନିଷ୍ ପରଫେକ୍ଟ ଥିଲା, ଠିକ୍ ହେ ବୋଲି ମୁଇଁ ଭାବଲି। ଆଉ ଏଥିର୍ ଲାଗି ସବୁ ଜିନିଷ୍ ପଛେ ତ କରି ନା ହୁଏ, এবୁ କରିଦେମା ବୋଲି। ଆଉ ସବୁ, ତାପସ କହୁଥିଲେ କି ଆମର ବେଲକୋନି ସାଇଡ଼ର ଗ୍ରିଲ୍‌ର ସାଇଜ୍ ପତଲା ହେଲେ ବି ଚଲବା ସମୀର ବୋଲୁଥିଲେ। ବେଲେ ମୁଇଁ କହେଲି କି ଯେନ୍ଟା ବନଉଛ ଗୁଟେ ବନ, ଗୁଟେ ସାଇଜ୍‌ର ହିଁ ବନ। ଆଉ ସବୁ ମୁଟା ବନେଇ ଦେଇଛେ, ମାନେ ଚୋର୍ ଗୁଟେ ଆସିକରି କାଟଲେ ବି ତାହାକେ ବହୁତ ଟାଇମ୍ ଲାଗ୍ବା, ଏନ୍ତା ଟାଇପ୍‌ର ସବୁ ଜିନିଷ୍ ବନେଇ ଦେଇଛେ, ପୁରା ଷ୍ଟ୍ରଙ୍ଗ। ଥରେ କାମ କର୍ମା, ଭଲସେ କର୍ମା। ମୁଇଁ ଯେନ୍ତା ଏତ୍କି ବେଲ୍ ଯାକ କରି ଆସିଛେ, ଏନ୍ତା ହିଁ ହେବା ସବୁ ଜିନିଷ୍। ବେଲେ ଏଇ ଯେନ୍ ବେଲକୋନିର ଆପଣମାନେ ଦେଖିପାରୁଥିବେ, ଏଇଟା ଯେନ୍ ଅଛେ, ଏଇଟା ମାନେ ଏ ସବୁ ଗ୍ରିଲ୍ ଲାଗ୍ବା। ଏ ଯେନ୍ ଏ ତଲରଟା ବି, ଇଆଡ଼ଟା ହେଲା କି ଇଆଡ଼ଟା ହେଲା, ବେଲେ ଏବେ ଏ ଉପରଟା ପହଲା ଗ୍ରିଲ୍ ଲଗାବେ। ଭାଡ଼ା ବାନ୍ଧିଛନ୍, ଦେଖୁନ୍, ଏ ଉପରେ ଯେନ୍ ଭାଡ଼ା ଅଛେ, ଇନ ଗ୍ରିଲ୍ ମାନେ ଲାଗ୍ବା। ଆଉ ଆମର ଯେନ୍ ପୁରା କାନିସ୍ ମାନେ ଯେନ୍ ବାହାରିଛେ, ଏ କୋନାରୁ ମୁଇଁ ଦେଖଉଛେ ଆପଣମାନଙ୍କୁ। ଏ କାନିସ୍‌ରେ ବି ବିଟ୍ ଦେଲେନ, ଦେଖୁନ୍। ଏଟା ଦେଇଛନ୍, ଆପଣମାନଙ୍କୁ ଦିଶୁଥିବା କି ନାଇଁ ଦିଶୁଥିବା, ବାକି ଦେଇଛନ୍ ବିଟ୍। ଆଉ ଏ ସାଇଡ଼ର ବେଲକୋନିରେ ଗୁଟେ ହିଁ ଲାଗ୍ବା। ଆଉ ସବୁନ ବଡ଼ ମାନେ ଗ୍ରିଲ୍ ଏଟେ ଆମର୍ ଘରର୍ ଯାହା ବି ଗ୍ରିଲ୍ ଅଛେ, ଏଇଟା ଦେଖୁନ୍, ବହୁତ ଲମ୍ବା ଅଛେ। ଆଉ ଏଇଟା ଇନ ଲାଗ୍ବା। ତ ଏ ରୁମ୍‌ର ଗ୍ରିଲ୍ ବି ଆସିଯାଇଛେ, ଦେଖୁନ୍, ଇଆଡ଼େ ଗୁଟେ ରହେଲା, ଏଇଟା ଗୁଟେ ରହେଲା, ଯେନ୍ଟା କି ମୁଇଁ କହିଥିଲି ଆପଣମାନଙ୍କୁ। ସିଆଡ଼େ ଗୁଟେ ଅଛେ, ଝରକା କହୁନ୍, ଜାଣା ବି କହୁନ୍, ମଝି ପିଲର୍ ଅଛେ, ଫିର୍ ଇଆଡ଼େ ଗୁଟେ ଅଛେ। ତ ଏବେ ଏଇଟା ମୁଇଁ ଡିନର୍ କରବାର୍ ଲାଗି ବସିଗଲିନ। ଆଉ ମିସ୍ତ୍ରୀ ମାନେ ତ କାମ ଦାମ କରି ସାରଲା ପରେ ଗଲେ, ତାରପରେ ମୁଇଁ ଟିକେ ଅଫିସ୍ ଗଲି, ମୋର୍ ଅଫିସ୍ କାମ ଥିଲା, ସେଟା ବି ସାରଲି। ତ ଏବେ ଘରେ ହେଇଛେ ରୁଟି ଆଉ ଆଲୁ ଚନା ତରକାରୀ। ବୋଇଲେ ଏଇଟା ଖାନା ପିନା କର୍ମା, ଖାନା ପିନା କରି ସାରଲା ପରେ ଫେର୍ ଟିକେ କାମ ଦାମ ଅଛେ, ସେଟା ବି ସାରମା। ଆଉ ରେଷ୍ଟ ନେମା। କାଲିର ଫେର୍ କାଣା କାଣା କାମ ହେବା ଘରର, କାଣା ନାଇଁ, ଆପଣମାନେ ତ ନେକ୍ସଟ ଡେର ବ୍ଲଗ୍‌ରେ ଦେଖିବେ। ତ ଏ ବ୍ଲଗ୍‌ଟା ମୁଇଁ ଇନ ଏଣ୍ଡ କରୁଛେଁ। ଆଶା କରୁଛେଁ ଆପଣମାନଙ୍କୁ ଆମର ଏ ବ୍ଲଗ୍‌ଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ତ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନା ଭୁଲବେ। ଆପଣମାନେ ସମସ୍ତେ ଭଲସେ ଥିବେ, ଫେର୍ ଭେଟମା ନେକ୍ସଟ ବ୍ଲଗ୍‌ରେ। ଜୟ ମା ସମଲେଇ, ଜୟ ଶ୍ରୀ ରାମ।